ଲଗେଇ କରି କଢ଼େଇ ଗରମ ହେଲା କର୍ ତେଲ୍ ପକେଇ ଦେଇଛେଁ। ତେଲ୍ ଗରମ ହଉ, ତାପରେ ବାକି ଜିନିଷ୍ ପକାମା ଆମେ। ତ ଇନ ଆମର୍ ତେଲ୍ ଗରମ ହେଇଗଲାନ, ତାପରେ ପକାମା ଟିକେ ସୁରଷୋ। ଇନ ଆମର୍ ସୁରଷୋ ପୁରା ଭଲସେ ଫୁଟି ଗଲାନ, ତାପରେ ପକାମା ଲେସୁନ୍, ତାପରେ ପକାମା ଶୁଖା ମିର୍ଚା, ତାପରେ ପକାମା ଏତାର ଉପରେ ପିଆଜ୍, ତାପରେ ଏଟାକେ ଭାଜମା ଟିକେ ଲାଲ୍ ହେବା ତକ୍, ତାପରେ ବାକି ଜିନିଷ୍ ପକାମା। ତାପରେ ପକାମା ଏତାର ଉପରେ ଭାଜି ଶାଗ୍। ମୁଇଁ ଭାଜି ଶାଗ୍‌କେ ଧୁଇ କରି କାଟି କରି ରଖିଛେଁ, ସବୁ ପକେଇଦେମା। ଆଉ ଗୁଟେ ବାଇଗନ୍ ଇନ ମିଡିୟମ୍ ସାଇଜରଟା ଧୁଇ କରି କାଟି କରି ରଖିଛେଁ, ଏଟା ବି ପକେଇଦେମା ତାର୍ ସାଙ୍ଗେ। ତାପରେ ପକାମା ଏତାର ଉପରେ ନୁନ୍। ତମେ ଏନ ନୁନ୍‌କେ କମ୍ ଜହ କରି ପାରବ ତମର ହିସାବେ। ତାପରେ ପକାମା ଏତାର ଉପରେ ଟମାଟର। ଇନ ମୁଇଁ ଟମାଟର ଗୁଲା ଗୁଲା ଏକା ଦଉଛେଁ, ତମେ ଚାହିଁଲେ କାଟି କରି ପକେଇ ପାରବ। ଇନ ମୁଇଁ ପାଞ୍ଚଟା ଟମାଟର ପକେଇଛେଁ। ତାପରେ ଏଟାକେ ଭଲସେ ଟିକେ ମିଶେଇ ଦେମା। ତାପରେ ଏଟାକେ ଟିକେ ଢାପି ଦେମା, ସବୁ ଜିନିଷ୍ ଯେନ୍ତା ଭଲସେ ସିଝି ଯିବା। ତ ଚାଲ ଦେଖମା ସାଙ୍ଗମାନେ, କେନ୍ତା ହେଇଛେ। ତ ଦେଖ, ଭାଜି ଶାଗରୁ ପାଏନ୍ ବାହାରିବା ଷ୍ଟାର୍ଟ ହେଇଗଲାନ। ଆ ଦେଖ, ତ ଏ ସବୁ ପାଏନ୍ ପୁରା ଶୁଖା ହେବା ତକ୍ ଆମେ ଏଟାକେ ଢାପି ଢାପି ସିଝାମା। ତ ଏଟାକେ ଏବେକା ମୁଇଁ ଭଲସେ ମିଶେଇ ଦେସି, ତାପରେ ଫେର୍ ଢାପି ଦେମି ସାଙ୍ଗମାନେ। ଚାଲ, ଫେର୍ ଢାପି ଦେମା। ଦେଖମା ଚାଲ ସାଙ୍ଗମାନେ, ଭାଜି ଶାଗ୍ କେନ୍ତା ହେଇଛେ ଆର୍ କେତେ ଦୂର ଯାଇଛେ। ତ ଏବେକା ସାଙ୍ଗମାନେ, ମୁଇଁ ଟମାଟର ଯେନ୍ ଗୁଲା ଗୁଲା ପକେଇଥିନି, ସେଟାକେ ସାଇଡ୍‌ରେ ବିଲେଇ ଦେସି। ତ ସବୁ ଟମାଟରକେ ଏନ୍ତା ସାଇଡ୍‌ରେ ବିଲେଇ ଦେମା। ଦେଖ ସାଙ୍ଗମାନେ, ଟମାଟର ପୁରା ବିଲେଇ ଦେନି ନ ମୁଇଁ, ସିଝି ଯାଇଥିଲା, ତ ବିଲାବାକେ ବେର୍ ନାଇଁ ଲାଗଲା। ଇଟାର ସାଙ୍ଗେ ସାଙ୍ଗେ ବାଇଗନ୍ ଆମେ ଯେନ୍ ଟିକେ ପକେଇଥିନା, ସେଟାକେ ବି ଟିକେ ଟିକେ ଏନ୍ତା ବିଲେଇ ଦେମା। ଯେ ଦେଖବାକେ ବି ଭଲ୍ ଲାଗବା ଆଉ ଖାଇବାକେ ବି ଭଲ୍ ଲାଗବା। ତ ଇନ ରେଡି ହେଇଗଲା ଆମର୍ ଭାଜି ଶାଗ୍, ବାଇଗନ୍ ଶାଗ୍। I Hope recipe video ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବ। ଆଉ କମେଣ୍ଟ ବକ୍ସରେ କମେଣ୍ଟ କରି କରି ଯିବ ଭିଡିଓ କେନ୍ତା ଲାଗଲା ଯେ। ତମେ ଇଟାକେ ଆରାମସେ ଗରମ ଗରମ ପଖାଲ ସାଙ୍ଗେ ୟା ବାସି ସାଙ୍ଗେ ଖାଇକରି ତାର ମଜା ଉଠେଇ ପାରବ। ଯଦି ଭିଡିଓ ଭଲ୍ ଲାଗଲା, ଲାଇକ୍ ଆର୍ କମେଣ୍ଟ କରବ ଆର୍ ସବସ୍କ୍ରାଇବ୍ ବି କରିଦେବ। ତ ତମେ ମାନଙ୍କର ପାସ୍‌କେ ଗୁଟେ ନେକ୍ସଟ କୁକିଂ ବ୍ଲଗ୍। ସେତେବେଲେ ତକ୍ ବାଏ ସାଙ୍ଗମାନେ।